ପ୍ରଧାନମନ୍ତ୍ରୀ ଆବାସ ଘର୍ ସତେ ଆମକେ ମିଲବା କେଁ ବୋଲି। ଆର୍ ସରକାର ବି, ରାଜ୍ୟ ସରକାର ବି ଦେଖନ୍, ଆପଣମାନଙ୍କର ଲାଗି ପ୍ରଧାନମନ୍ତ୍ରୀ ଆବାସ ଘରଟା ବ୍ୟବସ୍ଥା କରିଛନ୍, ଯାର୍ ଦ୍ୱାରା କି ପ୍ରତ୍ୟେକ ପଞ୍ଚାୟତ ମନକେ ସମସ୍ତଙ୍କୁ ସଚେତନ କରାଯାଉଛି, ଯେନ୍ଟାକି ପ୍ରତ୍ୟେକ ପଞ୍ଚାୟତ ମନକେ ମିଟିଂଟା ହେଇଯାଉଛି। ଆର୍ ଆମର୍ ମିଟିଂରେ ଆମର୍ ପଞ୍ଚାୟତ ନେ, ଆମ ଗାଁ ନେ କାଣା କହେଲେ, ସମ୍ପୂର୍ଣ୍ଣ ଡିଟେଲଟା ଆଜିର୍ ଭିଡ଼ିଓରେ ମୁଇଁ ଆପଣଙ୍କୁ ସେୟାର କରବି। ନେଇ ହେଲେ ଆପଣମାନେ ଯେନ୍ତା ସୁଭଦ୍ରା ଯୋଜନା ଯେନ୍ତା ସରେଣ୍ଡର କରିଦେଲେ, ହେନ୍ତା ହେବେ। କାଁ ଯେ ସଠିକ୍ ଖବରଟା ଜାନବା ଲାଗି ଚାହୁଁଛନ୍ ବୋଇଲେ ଫାଷ୍ଟରୁ ଭିଡ଼ିଓକେ ଲାଷ୍ଟ ପତେ ଦେଖନ୍, ସବୁ ବୁଝବେ, ଜାଣିପାରବେ। ଆଉ ଦେଖନ୍, ଇଟା ହଉଛେ ଯେନ୍ଟାକି ଆମର୍ ଆବାସ ଘରର ଭିଡ଼ିଓଟା ମୁଇଁ ଫାଷ୍ଟ ଏବଂ ଲାଷ୍ଟ ବୋଲେ କହେବାକେ ଚଲେ। କାଁ ଯେ ଜାନିଛନ୍, ଆମର୍ 2 ନମ୍ବର ଚ୍ୟାନେଲ୍ ଅଛେ, ଯେନ୍ ଚ୍ୟାନେଲ୍ର ନାମ ହେଲା ଟେକ୍ନିକାଲ ସୂର୍ଯ୍ୟ 02। ଇ ଚ୍ୟାନେଲ୍ରେ ଆପଣମାନେ ଆବାସ ଘରର ଟପିକ୍, ସବୁ ବଢ଼ିଆ ବଢ଼ିଆ ଟପିକ୍ ଆପଣକେ ପୋଷ୍ଟ କରବି ଆଜ୍ଞା। ଆପଣ ଭାବୁଥିବେ ଖାଲି ଘରେ ବସିକରି କହୁଛେ ନା ବୋଲିକରି। ଆଜ୍ଞା, ଆମେ ସବୁ ଫିଜିକାଲ ଭେରିଫିକେସନ୍ କରସୁଁ। ଡାଇରେକ୍ଟ ଆମେ ଯାହା ବି ଭିଡ଼ିଓ, ଆପଣମାନେ ଜାନିଛନ୍, ଆମର ପୁରୁଣା ସବସ୍କ୍ରାଇବର ହେଲେ ଯେକୌଣସି ଭିଡ଼ିଓ ବନାବା ଆଗରୁ ଆମେ ସବୁଥର ଭେରିଫାଏ କରସୁଁ। ଆପଣମାନେ ଜାନିଛନ୍, ଅଲଗା ଇଥର ଯେନ୍ ଆପଣମାନେ ଯାହାକି ସୁଭଦ୍ରା ଯୋଜନା ଘାଣ୍ଟି ହେଲେ, କିନ୍ତୁ ଆମେ ସବୁବେଲେ ସୁଭଦ୍ରା ଯୋଜନାର ଟପିକ୍ ନାଇଁ ପକଉଁ ଆଜ୍ଞା। ଆମ ପାଖେ ଯେତେବେଲେ ଅପଡ଼େଟ୍ ଆଇସି, ତାପରେ ଯାଇକରି ଆମେ ଭିଡ଼ିଓଟା ପ୍ରଚାର କରସୁଁ। ଆର୍ ଇ ଯେନ୍ ସୁଭଦ୍ରା ଯୋଉ ତ ଗଲା, ଛାଡ଼ନ୍ ସେ କଥା। ଏବେ ଆସନ୍, ଯଦି ଇ ଭିଡ଼ିଓଟା ଯଦି ଆପଣମାନେ ଦେଖିନିଥିବେ ବୋଇଲେ ସୁଭଦ୍ରାରେ ଯେନ୍ ଅବସ୍ଥା ହେଇଥିଲା, ସରେଣ୍ଡର କରିଦେଲେ, ଠିକ୍ ସେ ଭଳି ଆପଣମାନେ ହେଇଯିବେ। ତ ତାର୍ ଗାଇଡ଼ଲାଇନଟା, ଇ ଭିଡ଼ିଓଟା ହୁଏତ ଆପଣକେ ଅଲଗା ଲାଗିପାରେ, କିନ୍ତୁ ଇ ଛୋଟିଆ ଜିନିଷ୍ ଲାଗି ଆପଣମାନେ ଆବାସ ଘର ଯୋଜନାଟା ଟୋଟାଲ ପେଇ ନାଇଁ ପାରନ୍। ତ ସେଥିଲାଗି ଆପଣମାନେ ସଚେତନ ରହନ୍, ଆର୍ ଆପଣମାନକେ ସଚେତନ କରବା ଲାଗି, ଆପଣଙ୍କର ଡାଉଟଟା କ୍ଲିୟର କରବା ଲାଗି ଇ ଭିଡ଼ିଓଟା ମୁଇଁ ଆପଣଙ୍କର ଲାଗି ସେପାରେଟ୍ ନେଇ ଆସିଛେଁ। ତ ସେଥିଲାଗି ଆପଣମାନେ ପହଲା କରି ଦେଖୁଛନ୍ ବୋଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଥନ୍, ଫେସବୁକ୍ରେ ଦେଖୁଛନ୍ ବୋଲେ ଫଲୋ କରିଥନ୍। ତାର୍ ସଙ୍ଗେ ସଙ୍ଗେ ଦେଖନ୍, ଇ ଯେନ୍ ଆବାସ ଘରଟା ଏବେ ଯେନ୍ଟାକି ପ୍ରତ୍ୟେକ ଗାଁ ମନକେ ମିଟିଂଟା ପଞ୍ଚାୟତ ମନକେ ହେଇଯାଇଛେ। ଆଉ ସେ ଭିତରୁ ଦେଖନ୍, ମିଟିଂରେ ଆପଣକେ କେନ୍ କେନ୍ ସବୁ କୁହାଯାଉଛେ ନା, ନିହାତି ଜଣେ ଗରିବ ହେଇଥିବା ଦରକାର, ଯେନ୍ ମାନେ କି ଝାଟି ମାଟି ଘରଟେ ଥିବା ଦରକାର, କିମ୍ବା ଆଡବେଷ୍ଟର ଘର ଅଛେ ବୋଲେ ବି ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଘରଟା ପାଇପାରବେ। ଆଉ ଯୋଗ୍ୟ ହିତାଧିକାରୀ ଥିବା କଥା ଏ। 2 ନମ୍ବର ପଏଣ୍ଟ ହେଲା, ଯଦି ଆପଣମାନେ ବିକଲାଙ୍ଗ ଅଛନ୍, ବିକଲାଙ୍ଗ ମନକେ ଜବ୍ କାର୍ଡଟା କିଛି ଦରକାର ନାଇଁ କରେ। ବିକଲାଙ୍ଗ ମାନେ କେନ୍ତା ହିସାବେ କରବେ? ବିକଲାଙ୍ଗ ମାନେ ଆଜ୍ଞା ଦେଖନ୍, ଆପଣଙ୍କର ପଞ୍ଚାୟତର ଯେନ୍ GRS ଆଜ୍ଞା ରହେବେ କିମ୍ବା ଆପଣଙ୍କର PO ଆଜ୍ଞା ରହେବେ, ତାଙ୍କର ପାଖେ ଯାଇକରି ଆପଣମାନେ ଆପ୍ଲାଏ କରିପାରବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଆପ୍ଟା ଆସଲା ନା କେଁ ବୋଲି। ଆପ୍ଟା, ଯେନ୍ ଆପ୍ଟା ଆସିଛେ ପୋର୍ଟାଲରେ, ସେ ଆପ୍ଟା ଟୋଟାଲ ଭଲ୍ ଭାବରେ କାମ ନାଇଁ କରବା। ଯେନ୍ଟାକି ଏବେ ଜାଣିଛନ୍, ପ୍ରତ୍ୟେକ ପଞ୍ଚାୟତ, ପ୍ରତ୍ୟେକ ଗାଁ ମନକେ ମିଟିଂ ଚାଲିଛେ। ସେଥିର୍ ଲାଗି ଆଜ୍ଞା ଏବେ ଆବାସ ଘରର ଆପ୍ଟା, ଯେନ୍ ଆପ୍ ବି ଆସିଛେ, ପ୍ଲେ ଷ୍ଟୋରରେ ଯେନ୍ ଆପ୍ଟା ବି ମିଲୁଛେ, ସେ ଆପ୍ରେ ଆପଣମାନେ ଆଧାର ନମ୍ବର ଦେଲା ପରେ ଟୋଟାଲ ନାଇଁ ଖୁଲବା। ସରକାର ଚାହୁଁଛନ୍ ସମସ୍ତେ ସବୁ ଶିଖି ସାରଲା ପରେ, ଦେଖୁଛନ୍ ଆପଣମାନେ, ଗାଁ ମନକେ ପ୍ରଚାର ବି କରାଯାଉଛେ ଯେ ସମସ୍ତଙ୍କୁ ସଚେତନ କରାଯାଉଛେ। ତାପରେ ସମସ୍ତେ ଦେଖିଲା ପରେ ଆଜ୍ଞା, ସବୁ ଶିଖିଲା ପରେ ସେ ଆପ୍ଟା ଚାଲୁ ହେବା। ତାପରେ ମୁଇଁ ଭିଡ଼ିଓ ବନେଇଦେମି, ଆରାମସେ ଆପଣମାନେ ଦେଖିପାରବେ। ଆର୍ କେନ୍ତା କରି ଆପଣମାନେ ଆବେଦନ କରବେ, ସେ ଭିଡ଼ିଓ ତ ଆମେ ଆଗଲୁ ବନେଇଛୁ ନା, ଆପଣକେ କହେବାର୍ ନାଇଁ ପଡ଼େ। ଆପଣ ଯଦି ନାଇଁ ଦେଖବା ବୋଇଲେ ଆମ ଚ୍ୟାନେଲର ଡିସ୍କ୍ରିପସନରେ ଅଛେ ପ୍ରଭୁ, ଯାଇକରି ଦେଖିଦିଅ। ପହେଲା ତ ଦେଖନ୍, ଇନେ ରାସନ କାର୍ଡ ନାଇଁ ଥିଲା ଲୋକ୍ ଆବେଦନ କରିପାରବା କି ନାଇଁ ବୋଲି ଗୁଟେ ଆପଣଙ୍କର ପ୍ରଶ୍ନ ରହୁଛେ। ଆମେ ଏଇ ପ୍ରଶ୍ନ ବି ଆମର ପଞ୍ଚାୟତର ଆଜ୍ଞା ମାନକେ ପଚାରିଥିଲୁ, ଯେନ୍ ମାନେ କି ଆମର PO ଆଜ୍ଞା ରହୁଛନ୍, ପ୍ଲସ୍ ଆମର GRS ଆଜ୍ଞା, ସେମାନେ ବି ସାଫ ସାଫ କହୁଛନ୍, ଆପଣଙ୍କର ରାସନ କାର୍ଡ ଥାଉ କି ନେଇ ଥାଉ, ଆପଣମାନେ କମ୍ପଲସରି ଆବାସ ଘରର ସର୍ଭେଟା ଅନଲାଇନଟା ନିଜର ମୋବାଇଲରେ ନିଜେ କରିପାରବେ ଆଜ୍ଞା। ଇଥିର୍ ଲାଗି ହେଲେ ଦେଖନ୍, ଆପଣ ପରିବାରରୁ ଭିନେ ହେଇଥିବା କଥା, ଆପଣ ଅଲଗା ଘରନେ ରହୁଥିବା କଥା, ତାପରେ ଯାଇକି ଆପଣ ଯେନ୍ଟାକି ପ୍ରଧାନମନ୍ତ୍ରୀ ଆବାସ ଘରଟା ନିଜରଟା ନିଜେ ସର୍ଭେ କରିପାରବେ। ଆର୍ ଇଥର ଦେଖନ୍, ଆପଣମାନକେ AI checking ହେବା ଆଜ୍ଞା। ତାପରେ ରହେଲା ଦେଖନ୍, ଗୁଟେ ମେନ୍ କଥା କହିଦିଛନ୍, ଅନଲାଇନ କଲା ସମୟାନେ ଆପଣ ଆଜ୍ଞା ଭୁଲରେ ବି ଗୁଟେ ମୋବାଇଲ ନମ୍ବରରେ, ଜଣେ ଲୋକ୍ ହିଁ ଗୁଟେ ମୋବାଇଲରେ ପ୍ରଧାନମନ୍ତ୍ରୀ ଆବାସ ଘରଟା ସର୍ଭେ ଯେନ୍ଟାକି ନିଜରଟା ନିଜେ ଅନଲାଇନ କରିପାରବ। ଗୁଟେ ମୋବାଇଲ ନମ୍ବର, ଗୁଟେ ମୋବାଇଲ, ନିହାତି ଆପଣଙ୍କର ସ୍କ୍ରିନ୍ ଟଚ୍ ବାଲା ମୋବାଇଲଟେ ଥିବା ଦରକାର, ଆଣ୍ଡ୍ରଏଡ୍ ମୋବାଇଲଟେ ନିହାତି ଥିବା ଦରକାର। ତାପରେ ଯାଇକି ଆପଣମାନେ ଆବାସ ଘରଟା ଆପ୍ଲାଏ କରିପାରବ। ଯଦି ଆପଣମାନଙ୍କ ପାଖେ ଆଣ୍ଡ୍ରଏଡ୍ ଫୋନ୍ ଯଦି ନାଇଁ ନା ବୋଇଲେ ବି ତାର୍ ବି ମୁଇଁ ଭିଡ଼ିଓ ନେଇକରି ଆସବି, ଯେ ସେପାରେଟ୍ ଗୋଟେ ଭିଡ଼ିଓ ନେଇକରି ଆସବି, ଯେନ୍ ଭିଡ଼ିଓରେ କି ଆପଣ ଦେଖିପାରବେ। ତ ସେନେ କେନେ କରିପାରବେ ନା, ଆପଣଙ୍କର GRS ଆଜ୍ଞା ରହେବେ, ଆପଣଙ୍କର PO ଆଜ୍ଞା ରହେବେ, ସେମାନେ ଏଖା ଆପଣଙ୍କର ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆବେଦନ କରବେ। ଆର୍ ମନେ ରଖୁନ୍ ଆଜ୍ଞା, ଇ କଥା ମୁଇଁ ଆପଣଙ୍କୁ ବାରମ୍ବାର କହୁଛେଁ, ଆପଣ ଯେତେବେଲେ ବି ନେଇ ଜାନିକରି ନିଜର ହିସାବେ ନିଜେ ଭୁଲରେ ବି ଅନଲାଇନ୍ ଆପ୍ଲାଏ ନେଇ କରବେ। ଯାହା ବି ଯେତେବେଲେ ବି ଅନଲାଇନ୍ କରୁଛନ୍, ଆମର୍ ଭିଡ଼ିଓ ଅଛେ, ଦେଖିଦେବେ। ଯଦି ଆପଣଙ୍କୁ ଆମର ଭିଡ଼ିଓ ଯଦି ଭଲ୍ ନାଇଁ ଲାଗ୍ବା ବୋଇଲେ ସିଧା ଆପଣ କାଏଁ କରବେ, ଆପଣଙ୍କର ପଞ୍ଚାୟତର ପିଓ ଆଜ୍ଞା ଅଛନ୍ କିମ୍ବା ଆପଣଙ୍କର ଜିଆର୍ଏସ୍ ଆଜ୍ଞା ଅଛନ୍, ସେମନକେ ଯାଇକରି କହେବେ, ନାହେଲେ ଆମର ଚ୍ୟାନେଲ୍ର ବି ଭିଡ଼ିଓ ବି ଦେଖେଇଦେବେ। କାଏଁ ଯେ ଆପଣମାନେ ଜାଣିଥିବା କଥା ଏ, ଯେନ୍ତା ଆପଣମାନେ ସୁଭଦ୍ରାରେ ହଇରାଣ ହଉଛନ୍, ସେଥିଲାଗି ମୁଇଁ କଥା କହିଦଉଛେଁ। କାଏଁ ଆଗାମୀ ଦିନ ଅଛେ, ସୁଭଦ୍ରା ଯୋଜନାରେ ଆପଣମାନେ ଜାଣିଛନ୍, ବିଭିନ୍ନ ପ୍ରକାର ୟୁଟ୍ୟୁବର ଭାଇମାନେ ବିଭିନ୍ନ ପ୍ରକାର ଭିଡ଼ିଓ ବନାଲେ, ଯାର୍ ଦ୍ୱାରା ଆପଣମାନେ ହଇରାଣ ହେଲେ। ତ ସେଥିଲାଗି ମୁଇଁ ଚାହେଁସି, ମୋର୍ ଯେତେ ବି ସବସ୍କ୍ରାଇବର ଆଜ୍ଞାମାନେ ଆମର ଯେତେ ବି ଚ୍ୟାନେଲ୍କେ ଦେଖୁଛନ୍, ଆପଣମାନେ କେନ୍ତା କରି ହଇରାଣ ନାଇଁ ହଉନ୍, ସେ ଜିନିଷଟା ମୋର୍ ସବୁବେଳେ ଉଦ୍ଦେଶ୍ୟ ରହିସି, ଆଉ ସଠିକ୍ ଖବରଟା ମୁଇଁ ପ୍ରୋଭାଇଡ଼ କରସି ଆଜ୍ଞା। ଏବେ ଆପଣଙ୍କର ପ୍ରଶ୍ନ ରହୁଛେ, ଜବ୍ କାର୍ଡ଼ଟା କାର୍ ନାଁରେ ଥିବା ଦରକାର? ଜବ୍ କାର୍ଡ଼ଟା ନିହାତି ଆପଣ ଯାର୍ ନାଁରେ ଥିଲେ ବି ଚଲବା ଆଜ୍ଞା। ଜବ୍ କାର୍ଡ଼ଟା ଆପଣଙ୍କର ସ୍ୱାମୀର ନାଁରେ ଥାଉ କିମ୍ବା ଆପଣଙ୍କର ହଜବେଣ୍ଡ ନାମରେ ଥାଉ, ଯେକୌଣସି ଲୋକର ନାଁରେ ଥାଉ, କୌଣସି ଅସୁବିଧା ନାଇଁ ହୁଏ। କିନ୍ତୁ ମନେ ରଖୁନ୍, ଆପଣ ଯେତେବେଲେ ପ୍ରଧାନମନ୍ତ୍ରୀ ଆବାସ ଯୋଜନାଟା ଆବେଦନ କରବେ, ତାର ଆଗରୁ ଆପଣକେ ପିଏମ୍ ଆବାସ ପୋର୍ଟାଲରେ ଆବେଦନ କଲା ସମୟରେ ଜବ୍ କାର୍ଡ଼ଟା ନିହାତି ଦରକାର, ମାନେ ଦରକାର କରୁଛେ। ତ ସେଥିଲାଗି ଆପଣମାନେ କାଏଁ କରବେ, ନିଜର ଯଦି ଜବ୍ କାର୍ଡ଼ ନାଇଁ ନା ବୋଲେ ଆପଣ ପଞ୍ଚାୟତର ଜିଆର୍ଏସ୍ ଆଜ୍ଞାକେ ଭେଟବେ, ଆଧାର card, bank passbook, half photo ଦୁଇଟା, ଭୋଟର କାର୍ଡ଼ ଗୁଟେ, ଏତ୍କି ନେଇକରି ଦେଲା ପରେ ଆପଣ ଜବ୍ କାର୍ଡ଼ଟା ଫ୍ରି ଅଫ୍ କଷ୍ଟରେ କରିଦେବେ। ଆର୍ ଯେନ୍ ମାନଙ୍କର ଜବ୍ କାର୍ଡ଼ର ଆଗରୁ ଅଛେ, ତାଙ୍କର କାଣା ସମସ୍ୟାର ସମାଧାନ କରବାର୍ ଲାଗି ଚାହୁଁଛନ୍ ବୋଇଲେ ବି ନେକ୍ସଟ ଭିଡ଼ିଓ ମୁଇଁ କରିଦେବି, ଯେନ୍ଟାକି ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ଆପଣମାନେ ଦେଖବାର୍ ଲାଗି ପାଇପାରବେ। ମନେ ରଖୁନ୍, ଆମର ଚ୍ୟାନେଲ୍ର ନାଁ ହେଲା ଟେକ୍ନିକାଲ ସୂର୍ଯ୍ୟ 02 ଚ୍ୟାନେଲ୍ରେ ଆପଣମାନେ ଇ ଯେନ୍ ଆବାସ ଘରର ଟପିକ୍ ସବୁ ଡିଟେଲ୍ ଜାନିବାର୍ ଲାଗି ପାଇପାରବେ। ଇଟା କାଏଁ ଲାଗି ମୁଇଁ ଇନ ବନଉଛେଁ ନା, ନେକ୍ସଟ ଟାଇମ୍ ଆରୁ ପ୍ରଧାନମନ୍ତ୍ରୀ ଆବାସ ଯୋଜନା ବିଷୟରେ ଇ ଚ୍ୟାନେଲ୍ରେ ଆମେ ଅପଲୋଡ଼ ନାଇଁ କରୁଁ, ଯେହେତୁ ଇଟା ହଉଛେ ଚାଷୀମାନଙ୍କର ଚ୍ୟାନେଲ୍ ଆଉ ଅନଲାଇନ୍ ଅପଡେଟ୍ ଜାନବାର୍ ଲାଗି। ଯେତେବେଲେ ଆପଣମାନେ ପ୍ରଧାନମନ୍ତ୍ରୀ ଆବାସ ଯୋଜନାଟା ଆବେଦନ କରବେ, ଆବେଦନ କଲା ପିରିୟଡ଼ରେ ଆପଣଙ୍କର ଦୁଇ ପ୍ରକାର ଚେକିଂ ହେବା। ପହଲା ଚେକିଂଟା ଦେଖନ୍, ବିଭିନ୍ନ ପ୍ରକାର ଲୋକମାନେ ଅଛନ୍, ଯେନ୍ମାନେ କି ଗାଁରେ ଗୁଟେ ଘର ବନେଇଥିବେ, ଅଲଗା ଗୁଟେ ଟାଉନରେ ରହିକରି ଟାଉନରେ ଗୁଟେ ଘର ବନେଇଥିସନ୍, ସେ ଭଳିଆ ଆଜ୍ଞାମାନକେ ଟୋଟାଲ ଆବାସ ଘର ଟୋଟାଲ ନାଇଁ ମିଲେ। ଆର୍ ଯେନ୍ମାନଙ୍କର 5 ଏକର ଜମି ଅଛେ, ସେମାନେ ପ୍ରଧାନମନ୍ତ୍ରୀ ଆବାସ ଘର ଟୋଟାଲ ପେଇ ନାଇଁ ପାରନ୍। ଆର୍ ଯେନ୍ମାନଙ୍କର 2.5 ଏକର ଜମି ଅଛେ, 2.5 ଏକରରେ ପାଣିର ସୁବିଧା ଅଛେ, ସେ ଆଜ୍ଞାମାନେ ଟୋଟାଲ ପ୍ରଧାନମନ୍ତ୍ରୀ ଆବାସ ଘର ଟୋଟାଲ ପେଇ ନାଇଁ ପାରନ୍। ଇ କଥା ଗୋଟେ ବି ମନେ ରଖିଥନ୍। ଦେଖନ୍, ଆପଣକେ ଏବେ ବହୁତ କମ୍ ଦିନ ଅଛେ, ସବୁ ଗାଁ ମାନକେ ସର୍ଭେ ଚାଲିଛେ। ସର୍ଭେ ନେଇ ହେବା ଆଗରୁ ଆପଣକେ ନିହାତି ଜବ୍ କାର୍ଡ଼ଟେ ବନାବାକେ ପଡ଼ବା, ଯେନ୍ଟାକି ଆପଣ ଫ୍ରି ଅଫ୍ କଷ୍ଟରେ ଆପଣ ଜିଆର୍ଏସ୍ ସହିତ ଯୋଗାଯୋଗ କରିକରି ଆରାମସେ ଜବ୍ କାର୍ଡ଼ଟେ ବନେଇ ପାରବେ। ଆପଣକେ କୌଣସି ପଇସା ଦେବାକେ ନାଇଁ ପଡ଼େ, କାଏଁ ଯେ ବହୁତ କମ୍ ଦିନ ଅଛେ। ଆର୍ ପ୍ରତ୍ୟେକ ପଞ୍ଚାୟତର ଜିଆର୍ଏସ୍ ଆଜ୍ଞାମାନେ ବି କହୁଛନ୍, ଆଜି ଯେନ୍ଟାକି ଆମେ ପଚରାଇଥିଲୁ ସେମାନକେ, ସମସ୍ତଙ୍କୁ ଡାକୁଛନ୍, ଯାର୍ ମାନଙ୍କର ଜବ୍ କାର୍ଡ଼ ନେନା, ନିହାତି ଭାବରେ ସେମାନେ ନିଜର ଜିଆର୍ଏସ୍ ସହିତ ଯୋଗାଯୋଗ କରିକି ଜବ୍ କାର୍ଡ଼ଟେ ବନେଇ ଦିଅନ୍। କାଏଁ ଯେ ଆଗାମୀ ଦିନ ଯେତେବେଲେ ଆବେଦନ କରବେ, ସେ ସମୟ ଭିତରେ ଆପଣମାନେ ହଇରାଣ ହେଇଯିବେ। ତ ବେଲ୍ ଥିବା ଆଗରୁ ଯଦି ଇ ସବୁ କାମ ମାନେ କରବେ ବେଲେ ଟୋଟାଲ ହଇରାଣ ହେବାକେ ନାଇଁ ପଡ଼େ ଆଜ୍ଞା। ପ୍ରଧାନମନ୍ତ୍ରୀ ଆବାସ ଯୋଜନା ଆବେଦନ କଲା ସମୟରେ ଆପଣକେ କେନ୍ ସବୁ ଡକୁମେଣ୍ଟ ଲାଗୁଛେ? କେବଲ ଆପଣକେ କେବଲ ଆଧାର କାର୍ଡ଼ ଲାଗ୍ବା। ଆଧାର କାର୍ଡ଼ ସଙ୍ଗେ ଗୋଟେ ମୋବାଇଲ ନମ୍ବର ଲିଙ୍କ ହେଇଥିବା କଥା, ଯେନ୍ଟାକି ଆପଣ ଯେକୌଣସି ଗୋଟେ ଆଧାର ସେଣ୍ଟର ଯାଇକରି ମୋବାଇଲ ନମ୍ବରଟେ ଲିଙ୍କ କରିଦେବେ। ତାର ସଙ୍ଗେ ସଙ୍ଗେ ଆପଣ ଯେନ୍ ବ୍ୟାଙ୍କଟା ଦଉଛନ୍, ସେ ବ୍ୟାଙ୍କରେ ଡିବିଟିଟା ଥିବା ଦରକାର। ଡିବିଟି ଅର୍ଥ ଆପଣମାନେ ନିହାତି ଜାଣିଥିବେ। ଡିବିଟିର ଅର୍ଥ ଆମେ ବାରମ୍ବାର ପ୍ରଚାର କରିଛୁଁ, ଆର୍ ସେ କଥାରେ ଆମେ ଆପଣକେ ବେଶୀ କିଛି ନାଇଁ କହୁନା, କାଏଁ ଯେ ଆଗରୁ ଆମେ ପ୍ରଚାର କରିଛୁଁ ଆଜ୍ଞା। ତ ନେକ୍ସଟ ଭିଡ଼ିଓରେ ଆମେ ଆଲୋଚନା କର୍ମା, ଯେନ୍ଟାକି ଆମର ଟେକ୍ନିକାଲ ସୂର୍ଯ୍ୟ 02ରେ ଆବାସର ସବୁ ଅପଡେଟ୍ ମାନେ ପାଇପାରବେ। ତ ସେଥିଲାଗି ଆପଣମାନେ ଆଏଜ୍ ଏକା ଟେକ୍ନିକାଲ ସୂର୍ଯ୍ୟ 02କେ ଆପଣମାନେ ସବସ୍କ୍ରାଇବ୍ କରନ୍। ସବୁ ଖବର ମାନେ ଆପଣମାନେ ଟେକ୍ନିକ୍ ଖବର, ଆବାସ ଘରର ଏ ଟୁ ଜେଡ୍ ସବୁ ଶିଖାବି ଆପଣକେ, ଯେନ୍ତା ଘରଟା କେନ୍ତାର ବନାବା, ମୋରା ପଡ଼ବା, ଆପଣ ବାଏଲ କେନ୍ ଟାଇପ୍ର ଲାଗ୍ବା, ରଡ୍ ସିମେଣ୍ଟ କେନ୍ଟା ଲାଗ୍ବା, ସମ୍ପୂର୍ଣ୍ଣ ଡିଟେଲ୍। ଗଲା ବର୍ଷ 2022ରେ ଆମେ ଯେନ୍ତା ପ୍ରଧାନମନ୍ତ୍ରୀ ଆବାସ ଯୋଜନା ବନେଇଥିଲୁ, ଠିକ୍ ସେ ଭଳିଆ ଆପଣମାନକେ ମୁଇଁ ଟେକ୍ନିକାଲ ସୂର୍ଯ୍ୟ 02 ଆମର ୟୁଟ୍ୟୁବ୍ ଚ୍ୟାନେଲ୍, ସେକେଣ୍ଡ ଚ୍ୟାନେଲ୍ରେ ଆପଣମାନେ ସବୁ ଅପଡେଟ୍ଟା ପାଇପାରବେ। ପହଲା କରି ଦେଖୁଛନ୍ ବେଲେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥନ୍, ଭଲ୍ ଭଲ୍ ଜିନିଷ୍, ଭଲ୍ ଭଲ୍ ଖବର ମାନେ, ଆପଣ ସଠିକ୍ ଖବର ମାନେ ପାଇପାରବେ ଆଜ୍ଞା।